ଆଉ ଆଇଥିଲେ ଆଲୋକ ଘରେ, ଦେଖିଲେ ଆପଣମାନେ, ଆଉ ସେ ବହୁତ ବଢ଼ିଆ ଗୀତ ଗାଏସନ୍। ତ ବିସ୍କୁଟ ଡବା ଲାଗା ଦେ। ଇମା, ବାକଟେ ବିସ୍କୁଟ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ତ ଦେଖୁନ୍ ଏନ୍ତା, ହନୁମାନେ କେନ୍ତା ଆସିକିରି କେନ୍ତା ବିସ୍କୁଟ ଖାଉଛନ୍ ଯେ ତଲକେ। ଆଉ ପୁରା ସମସ୍ତେ ପୁରା, ମାନେ ଡର୍ ଡୁରା କିଛି ନାଇଁ, ସେମାନେ ବି ନି ଡରୁଥାଇ କି ମାନେ ବି ନି ଡରୁଥାଇ। ପୁରା ଗୁଟେ ପାକେଟ୍ ବିସ୍କୁଟ ଖାଇଦେଲେ ଆଉ ମଜା ଟିକେ ଏଛିନି ଦେଖୁନ୍। ଛଡ଼େଇ ନେଇଯିବ। ଇଏ ମାଲା ଚାପଟି। ହେତା ନୁ ବିସ୍କୁଟ ନେବି। ଇମା। କଣ ରେ? ପାକଟେ ବିସ୍କୁଟ ଦେଇଦେଲେ ପୁରା। ମୁହେଁ ତିନିଟା ଚାରିଟା ଥରେ ଥି ଧରୁଛନ୍। ଖେଚୁଡ଼ି ଖେଚୁଡ଼ି କରି ମାରି। ଇଏ। ଗୋ ମଥୁରା ବୃନ୍ଦାବନ ଚଷମା ଆଉ ଘଡ଼ି ନେଇ ଯାଏସନ୍। ହେଁ। ଆଉ ଆପଣମାନେ ଇନୁ ମାଙ୍କଡ଼ମାନକୁ ମାନେ ପିଟୁଛନ୍ ବୋଲିକିରି ନି ଭାବବେ, ଇଟା ନା ବହୁତ କମେଡି କରସନ୍ ସେମାନେ। ତ ଇନୁ ନା ମଜା କରୁଥିଲେ, ପୁରା ମଜାକ କରୁଥିଲେ, ସମସ୍ତେ ଥାଉ ନା ହେଥିର୍ ଲାଗି। ଆଉ ସେ ବହୁତ କମେଡିଆନ୍ ଆନ୍, ଆଉ ସେ ଇନୁ ସେ ରାମଲୀଳା ହେସି, ସେ ଦୁର୍ଗା ପୂଜା ବେଲେ, ଦଶମୀ ଦିନେ, ତ ସେ ନା ମନ୍ତ୍ରୀ ବନସନ୍, ତ ସେଥିର୍ ଲାଗି ଟିକେ କମେଡିଆନ୍। ଆଉ ଇଆଡ଼େ ବି ଦେଖୁନ୍, କେନ୍ ଦେଖା ଦୁଖି ହଉଛନ୍ ଇଆଡ଼େ। ଆଉ ପୁରା ମଜା ଲାଗୁଥାଏ, ବିସ୍କୁଟ ବି ଖାଉଥାନ୍, ପାଖ୍କେ ବି ଆସୁଥାନ୍, ଉପରେ ବି ମଜା କରୁଥାନ୍। ଆମର୍ ଛତ୍ ଉପର୍ ତ ପୁରା ଘାଟି ସାନି ଦେଇଛନ୍ ସବୁଆଡ଼େ। ଆଉ କେତେ ଟାଇମ୍ ତକ୍ ପୁରା ଥିଲେ, ଆଉ ଯାହା କପଡ଼ା ଶୁଖେଇଥିଲୁ ସବୁ ଗୁଟେ ଠିଆ କରିଦେଇଥିଲେ ଛତ୍ ଉପରେ ଆମର୍। ଆଉ ସେମାନଙ୍କର ମଜା ଚାଲିଛେ ନ ଇନୁ ଦେଖୁନ୍। ଆଉ ମୁଇଁ ଭଏସ୍ ଓଭର୍ ଦଉଛେଁ ବେଲେ ଟିକେ ଆପଣମାନଙ୍କୁ ଗୀତ୍ର ଟିକେ ସାଉଣ୍ଡ ହଉଥିବା, କାହିଁକି ଆମର୍ ପାଖେ କାର୍ତ୍ତିକ ପୂଜା ହଉଛେ, ତ ସେନୁ ପୁରା ଫୁଲ୍ ସାଉଣ୍ଡ ଦେଇକରି ଗୀତ୍ ବଜଉଛନ୍। ବାକି ମତେ ଭଏସ୍ ଓଭର୍ ବି ଦେବାର୍ ଅଛେ, ମୋର୍ ଭିଡିଓ ବି ଦେବାର୍ ଅଛେ, ସେଥିର୍ ଲାଗି ମୁଇଁ ଭଏସ୍ ଓଭର୍ଟା ଦେସି କହେଲି, ଆଉ ଆପଣମାନେ ସେଟା ଟିକେ ଇଗ୍ନୋର କରବେ। ଆଉ ଦେଖୁନ୍, ମୁଇଁ ଫେର୍ ରିଏଲ୍ ଭଏସ୍ ଦେଇ ଦଉଛେଁ ଟିକେ, ଆପଣମାନେ ବି ଦେଖୁନ୍। ଖାଲି ବୁଲଉଛନ୍, ନି ମାରବାର୍, ମଜାକ କରୁଛନ୍। ତାପରେ ଝାଡ଼ା ଦେ ଦେଖ, ହେ ତାର୍ ମୁଡ୍ ଉପରେ। କାର୍ ମୁଡ୍ ଉପରେ? ହେ ତାକୁ ତ ଦେଇଛନ୍, ହେ ତାକୁ ବସେଇଛନ୍ ହେନୁ, ହେ ତାକୁ ତ ବସେଇଥିଲେ ହେନୁ। ବା ବିସ୍କୁଟ ପାକେଟେ, ଗୁଟେ ପାକେଟ ହେଟା ଦେଇଛନ୍ ଯେ ଦେଖ, ଗୁଟେ ପାକେଟ ପୁରା ସବୁ ବିସ୍କୁଟ ଦେଲେ। ସବୁ ମାଙ୍କଡ଼। ହଁ। ସବୁ ମାଙ୍କଡ଼। ଚଷମା। କେନ୍ ଅଛେ ବେ? ଅନିଲ ଘରେ କେନ୍ ଅଛେ? ତିନିଟା। ସେ ଥାଇ ଦିଅ, ଆଉ ଗୁଟେ କେ, ସାଡ଼େ ଯେନ୍ ଅଛେ ଆଉ ଗୁଟେ। ଏଇଟା ଦେଖୁନ୍ କାର୍ତ୍ତିକ ପୂଜା, ଆଉ କାର୍ତ୍ତିକ ପୂଜାର ଆଜିକା 2 ନମ୍ବର ଦିନ ଏ। 2 ନମ୍ବର ଦିନ ବେଲେ ଆମେ ଏଇଟା ଯେନ୍ ଗହନ ଧରିଛେ, ତ ରାତିନୁ ଷ୍ଟାର୍ଟ କଲେ ତ ଆଜିକା ମାନେ 2 ନମ୍ବର ଦିନ ହିସାବେ ଧରୁଛନ୍। ଆଉ ପହେଲା ପୂଜାଟା କାଲି ରାତିନୁ ସରି ଯାଇଛେ। ଆଉ ଆଜିକା ଭୋଗ ବି ଦିଆ ହେବା, ଆଜି ପହେଲା ଦିନେ ଭୋଗ ଦେବାର୍। ତ ଏଇଟା ଏଛିନି ଭୋଗ ଭୁଗା ଲଗେଇ ଲୁଗା କରି, ଆଉ ଏଛିନି ଫିର୍ ସବୁ ସାରି କରି ପୂଜା ପାଠ ଏତ୍କେ ଭୋଗ ଦିଆଯିବା। ତ ଆପଣମାନେ ଦେଖିବେ ଇନୁ କେନ୍ତା ଭୋଗ ଦିଆଯାଏସି ସମସ୍ତଙ୍କୁ ବସେଇ କରି। ବହୁତ ବଢ଼ିଆ ସିଷ୍ଟମରେ ଇନୁ ଭୋଗ ଦିଆଯାଏସି ସମସ୍ତଙ୍କୁ, ବହୁତ ବଢ଼ିଆ ଲାଗ୍ସି। ଏଇ ପଡ଼ାରେ ମାନେ ଏଛିନି 5 ଦିନ ତକ୍ ପୁରା ଭୋଗ ଦିଆଯିବା, ସମସ୍ତେ ଭୋଗ ନେବେ। ଆଉ ବାହାରୁ ବି ଆଏସନ୍ ମାନେ ଭୋଗ ନେବାର୍ ଲାଗି, ଆଉ ଭୋଗ ଦେସନ୍ ବି। ଆଉ ଏଇଟା ଦେଖୁନ୍ ଗାନ୍ଧୀନଗରର କଛନ୍ କଲସ୍ ଯାତ୍ରା ହଉଛେ, ମାନେ ସକାଲୁ ସେମାନେ କଲେ। ଏନିଟା ଗୋଡ଼ପଡ଼ାରଟା କାଲି ରାତିନୁ କଲସ୍ ବୁଡ଼େଇ ଦେଲେ, ବାକି ଏନିଟା ମାନେ ସକାଲୁ, ଆର ଦିନ ସକାଲୁ କଲେ। ଏବେ ଫୁଟକା କେନ୍ତା ଫୁଟଉଛନ୍ ଯେ। ଆଉ ଇଟା ଦେଖୁନ୍, ସନ୍ଧ୍ୟାରେ ଫେର୍ ଆମର୍ ଘରକେ କିଏ ଆସିଛନ୍ ଯେ, ଆଉ ଇମାନେ ବହୁତ ବଢ଼ିଆ ଗୀତ୍ ଗାଏସନ୍, ଆଉ ବହୁତ ବଢ଼ିଆ ଗୀତ୍ ଗାଏସନ୍, ଆଉ ବଢ଼ିଆ ଲାଗ୍ସି ତାକର୍ ଗୀତ୍। ଆଉ ତାକର୍ ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତ ସେମାନେ ହୀରାକୁଦକେ ଗୀତ୍ ଗାଏବାର୍ ଲାଗି ଆସିଛନ୍ ସଙ୍ଗ୍ କମ୍ପିଟିସନ୍‌ରେ। ତ ସେମାନେ କହିଲେ କି, ମେସେଜ୍ କଲେ କି ଆମେ ହୀରାକୁଦ ଯିମୁ କହିକରି। ଆଉ ଇଟା ଯେନ୍ ଭାଇଟା ଆଇଛନ୍ ତାକର୍ ସାଙ୍ଗେ, ସେମାନକର୍ ବି ଚ୍ୟାନେଲ୍ ଅଛେ। ସେମାନେ କାଣା ଆଗଲି ଟେକ୍ ଭିଡ଼ିଓ ବନଉଥିଲେ, ଏଥର ଫିର୍ ଟେକ୍ ଭିଡ଼ିଓ ବି ବନଉଥିଲେ। ସେମାନକର୍ ନ୍ୟୁଜ୍ ଗୁଟେ ଚ୍ୟାନେଲ୍ ବି ଅଛେ, ଆଉ ହେନ୍ତା ଭିଡ଼ିଓ ବନାସନ୍। ତାକର୍ ବି ବହୁତ୍ ସବସ୍କ୍ରାଇବର୍ ଅଛନ୍ ହେନ୍ତା। ଆଉ ସେ କେତେ ଦିନ ହେଲା ଭିଡ଼ିଓ ବି ନି ବନାବାର୍ ଅଛେ କହୁଥିଲେ। ଆଉ ଚାଲିଛେ ହେନ୍ତା ସମସ୍ତଙ୍କର୍ ଲାଇଫ୍‌ରେ ଟିକେ ଟିକେ। ଆଉ ଇଟା ଆଲୋକ, ଆଲୋକ ବି ବ୍ଲଗ୍ ବନାସନ୍, ତାକର୍ ସେଥିର୍ ସାଙ୍ଗେ ସେ ମ୍ୟୁଜିକ୍ ବି କରୁଛନ୍। ଏଇଟା ସେମାନେ ବାହାରୁଛୁଁ କହୁଥିଲେ ଫେର୍, ଆଉ ବାହାରଲେ ଇନୁ ଫେର୍ ଯିବେ ଜିଗଜାଗ୍ କ୍ଲବ୍ ନିକେ, ସେନୁ ଫେର୍ ତାକର୍ ପ୍ରୋଗ୍ରାମ୍ ଷ୍ଟାର୍ଟ ହେବାନ। ଆଉ ସେମାନେ ଫେର୍ ଏଛେନ୍ ପ୍ରୋଗ୍ରାମରେ କେତେ ଟାଇମ୍ ହେବା ଯେ ତାହାକୁ ଫେର୍ କିଏ ଜାନିଛେ। ଆଉ ବହୁତ ଟାଇମ୍ ହେସି, କାଏଁକି ବହୁତ୍ ଥିସନ୍, କମ୍ପିଟିସନ୍‌ରେ ଗୀତ୍ ଗାଏବାର୍ ଲାଗି ବହୁତ ଜଣ ଆଇଥିସନ୍, ବହୁତ ଭିଡ଼୍ ହେସନ୍। ତ ଇନୁ ଟିକେ କେନ୍ ବିଷୟରେ ଗୋଟେ କଥା ଲାଗୁଥିଲୁ ଆମେ, ତ ଟିକେ ସେ ଅଟକିଥିଲେ। ଆଉ ମୁଇଁ କହୁଥିଲି କି ଇନୁ ତମର୍ ମା'କେ ଛାଡ଼ି ଦିଅ, ଯଅ ତୁମେ ବୁଝି ବୁଝି ଆସ୍‌ବ, ତାର୍ ପରେ ନେବ କହୁଥିଲି, ବାକି ତାକର୍ ମା ନାଇଁ କହେଲେ, ଆଉ ନାଇଁ ମୁଇଁ ସାଙ୍ଗେ ଯିବି କହେଲେ, ଆଉ ଗଲେ ଫିର୍ ସମସ୍ତେ। ଆଉ ମତେ ଦେଖି ଯିବ କହୁଥିଲେ ସେନ୍‌କେ, ଯେନ୍ ଗୀତ୍ ଗାଏବେ ଯେନ୍, ଆମର୍ ପୁରା ପାଖେ ନ, ବାକି ମୁଇଁ ଯାଇ ନି ପାରଲି, କାଏଁକି ଦୀପକ ଆସ୍‌ବେ, ଆଉ ଫେର୍ ରନ୍ଧା ବଢ଼ା ମୋର୍ ଥିଲା ନ, ରନ୍ଧା ବଢ଼ା ବି ନି କରିଥାଇ ନ, ତ ସେଥିର୍ ଲାଗି ମୁଇଁ ନି ଯାଇ। ନିନି, ତାର୍ ମାମା ଆଉ ସମସ୍ତେ ଏତ୍‌କେ ହିନି ଆମର୍ ପାଖର୍ ପାଖର୍, ସେମାନେ ଯାଇଥିଲେ, ସେମାନଙ୍କୁ ଭେଟ୍‌ଲେ ବି, ଆଉ ବହୁତ ବଢ଼ିଆ ତାକର୍, ବଢ଼ିଆ ଲାଗଲା ଭେଟି କରି ତାକର୍ ସାଙ୍ଗେ। ଆଉ ଆଇଥିଲେ ଆଲୋକ ଘରେ, ଦେଖିଲେ ଆପଣମାନେ, ଆଉ ସେ ବହୁତ ବଢ଼ିଆ ଗୀତ୍ ଗାଏସନ୍। ଆଉ ଗୁଟେ କଥା କହେମି ତାକର୍, ଆଉ ସେ କିନି ମୋର୍ ନାନୀ ଘରର୍ ଗାଁ ଯେନ୍ ବଁର୍ରି, ସେ ଗାଁର ଆନ୍, ବାକି ସେମାନେ ଦୁଇ ମା ପୁଅ ସମ୍ବଲପୁରେ ରହୁଛନ୍। ଆଉ ପହେଲେ ମୁଇଁ ହେନ୍ତା ଜାନି ପକାଲି ମୋର୍ ନାନୀ ଘରର୍ ଗାଁର ଆନ୍ ବୋଲିକିରି, ବେଶୀ ଟିକେ କଥାବାର୍ତ୍ତା ଫେସବୁକ୍‌ରେ। ତ ସେ ଆଜ୍ ଇନୁ ଜିଗଜାଗ୍ କ୍ଲବ୍‌ରେ ତାକର୍ ସଙ୍ଗ୍ କମ୍ପିଟିସନ୍ ଅଛେ। ତ ଆଇସଛନ୍ ସେମାନେ, ଆଗରୁ ମେସେଜ୍। ମେସେଜ୍ କଲେ କି ଆଜକା ହୀରାକୁଦ ଯିମୁ ବୋଲିକରି। ମୋର୍ ଯେନ୍ ଗଲା ବ୍ଲଗ୍ଟା ଯେନ୍ ଦେଇଥିଲି ମୁଇଁ ପୂଜାର କଲସ୍ ବୁଡ଼ାବାର୍, ସେ ଭାବଲେ କି ମୁଇଁ ଯେନ୍ ପୂଜାର ଦଉଛେଁ ସେନ୍କେ ଯିମୁ ଭାବଲେ, ଆଉ ସେ ମେସେଜ୍ କଲେ। ବାକି ଇଟା ଆମର୍ ପଡ଼ାର ପୂଜାର ମୁଇଁ ଦେଇଥିଲି, ସେଟା ଜିଗ୍ଜାଗ୍ କ୍ଲବ୍ ପୁରା ପାଖେ ଅଛେ, ସେଟା ବି ଜିଗ୍ଜାଗ୍ କ୍ଲବ୍ଟା ବି ପୁରା ପାଖେ। ଆମର୍ ଇନୁ ଯେନ୍ ରହୁଛୁଁ ଷ୍ଟୋର୍ ଛକରେ ହିଁ ଦୁଇଟା ଅଛେ, ଦୁଇ ଜାଗାଟା ପୂଜା ହଉଛେ। ତ ସେ ଆଇଛନ୍ ତ ଘରକେ ଆସ୍ବ କହିଲି, ନି ଥାଇ, ନି ନଇ ତାର୍ ବାପା, ବାକି ସେ କହିଲେ କି ମୋର୍ ମା'କେ ଯଦି ଧରିକରି ଯିମି ବେଲେ ଯିମି କହିଲେ, ଆଉ ଆସିଥିଲେ, ବଢ଼ିଆ ଲାଗଲା। ଆଉ ସମ୍ବଲପୁରୀ ଦିନ ଯେନ୍ ଯାଇଥିଲୁ, ସେମାନେ ଆମର୍ ପଛେ ପଛେ ଯାଉଥିଲେ, ଆଉ ମୁଇଁ ଯେନ୍ ବ୍ଲଗ୍ ବନଉଥିଲି, ସେମାନେ ମୋର୍ ବ୍ଲଗ୍ରେ ଆସିଥିଲେ। ତ ତାକର୍ ବି ଗୁଟେ ସଙ୍ଗ୍ ଚ୍ୟାନେଲ୍ ଅଛେ, ବ୍ଲଗିଂ ବି କରସନ୍ ସେଥିର୍ ସାଙ୍ଗେ। ତ ସେମାନେ ବି ସମ୍ବଲପୁରୀ ଦିନର୍ ବ୍ଲଗ୍ ଦେଇଥିଲେ, ମୁଇଁ ତାକର୍ଟା ବି ଦେଖଲି। ବେଲେ ମୁଇଁ ତାକୁ କହିଲି କି ଆମର୍ ଯେନ୍ ମୁଇଁ ବ୍ଲଗ୍ ବନେଇଥିଲି, ସେଥି ଅଛନ୍ ହେମାନେ କହିଲି। ତ ଏତ୍କେ ମୁଇଁ ତାହାକୁ ମେସେଜ୍ କଲି ସେଥି, ଆଉ ହଁ ହଁ କହିଲେ। ତାପରେ ସେ ଦିନୁ ଏତ୍କେ ଚିହ୍ନା ଜଣାର୍ ହେଇକରି କଥାବାର୍ତ୍ତା ଲାଗ୍ସୁଁ। ତ ସେମାନେ ଆଇଥିଲେ, ଏଛିନି ତାକର୍ କମ୍ପିଟିସନ୍ ମାନେ ଷ୍ଟାର୍ଟ ହେବାର୍କେ ଯାଉଛେ। ତ ଟାଇମ୍ ହେଲାନ ଏଛିନି 7 ବଜବା। ଆଉ କହୁଥିଲେ କି ଯିବ ଦେଖି ବୋଲିକରି, ଯେନ୍ ଗୀତ୍ ଗାଇବେ ବେଲେ, ତ ଟାଇମ୍ ହେବା ବେଲେ ଯିମି। ଆଉ ଆଜକା ଦୀପକ ବି ଆସ୍ବେ, ତ ଦୀପକ ଆସ୍ବେ ଫେର୍, ତ ଟାଇମ୍ ହେବା ବେଲେ ଯିମି, ନାହେଲେ ନିନି ତ ଯିବା, ନିନି ତାର୍ ମାମା ତ ଯିବେ, ବାକି ମୁଇଁ ଦେଖ୍ମି ସବୁ ସହ ସୁବିଧା ଦେଖିକରି ନାହେଲେ ଯିମି। ଆଉ ଇଟା ଫେର୍ ସନ୍ଧ୍ୟାର ପୂଜା ଷ୍ଟାର୍ଟ ହେଇଗଲାନ, ଆଉ ଯେତେବେଲେ ଟିକେ ଟିକେ ଟାଇମ୍ ପାଇଲେ ନା ମଣ୍ଡପ ନିକେ ପଲେଇ ଆଏସି ମୁଇଁ ଦେଖବାର୍ ଲାଗି ପୂଜା। ଆଉ ଭଲ୍ ଲାଗ୍ସି, ସବୁବେଲେ ତ ବସି ନି ହୁଏ, ହେଲେ ଟିକେ ଟିକେ କେତେବେଲେ କେନ୍ତା ଦର୍ଶନ କରି ପଲେଇ ଆଉଥିସି ମୁଇଁ। ଆଉ ଇଟା ସନ୍ଧ୍ୟାର ପୂଜା ଚାଲିଛେ, ସମସ୍ତେ ଇଟା ଆଲତି ବି କରୁଛନ୍, ମାନେ ଦୀପ୍ ଧୂପା ବି ଦେଖଉଛନ୍। ଶ୍ରୀ କୂର୍ମ ଦେବତା ଅନନ୍ତ ବୀଜ ପୃଥିବୀ ଶକ୍ତି ଅନ୍ତରୀକ୍ଷ କ୍ଳୀକ। ମାଖିଛୁ, ମାଖିଛୁ, ମାଖିଛି। ମାଖିଛି ବୋଲେ? ମାଖଲା ନା? ଏଇଟା ମୁଇଁ ଟିକେ ବାଗିର୍ ସେନୁ ଭିଡିଓ କରିଦେଇଥିଲି, ହେ ଯେନ୍ ଯାହାର୍ ଘରେ ଯେନ୍ ପୂଜା କରୁଥିଲେ, ଦେଖିଲି ଆମର୍ ପାଖେ ହେଟା, ଆଉ ସେମାନେ ଦେଇ ଉଠଉଥିଲେ ବେଲେ ଗଲୁ, ମୁଡ଼ିଆଟେ ମାରଲୁ, ପୂଜା କରୁଥିଲେ ବେଲେ, ଆଉ ତାକର୍ ଦେଇ ଉଠା ସେଟା କହେସନ୍। ଆଉ ଇଟା ଖାଇ ବସିଛନ୍ ଦୀପକ ଘରେ ସମସ୍ତେ, ଆଉ ଇଟା ଆମେ ବି ମା ସାଙ୍ଗେ ଇନୁ ବସିଛୁଁ, ମୁଇଁ ଦେଇ ଦେଇଛେଁ ଖାଇବାର୍କେ, ବସିଛେଁ ଯେନ୍, ଆଉ ତାମାନେ ଖାଇ ଖୁଆ ସାରଲେ ଏତ୍କେ ଆମେ ଫିର୍ ମା ସାଙ୍ଗେ ଏତ୍କେ ଖାଇମୁ ପଛେଗା। ଆଉ ଇଟା ନିନି ଶୁଇଲାନ, ଆଉ ଆଜିର ବ୍ଲଗ୍ଟା ମୁଇଁ ଫେର୍ ଇନୁ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍, ସେୟାର, କମେଣ୍ଟ କରବାର୍କେ ବିଲକୁଲ ବି ନି ଭୁଲବେ। ଆମେ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ବ୍ଲଗ୍ଟେ ନେଇକରି, ସେତେ ବେଲ୍ ତକ୍ ଟାଟା, ବାଏ ବାଏ।